ଫ୍ରେଣ୍ଡସ୍, ଜୁହାର, ଜୟ ମା ଦୁର୍ଗା। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ଘରେ ସମସ୍ତେ ଭଲରେ ଅଛୁଁ। ଆଜି ହଉଛେ ଇଭିନିଂ ହେଇଗଲାନ, ଏଇଟା ବେଲ୍ ବୁଡ଼ଲାନ, ମୁଇଁ ଏଇଟା ବାଏର୍କେ ଆଇଛେଁ। ତ ଏଇଟା ମୁଇଁ ଆଜି ଆପଣମାନଙ୍କୁ ଆମର୍ ବାଏର୍ ଟିକେ ଦେଖେଇଦେମି ବୋଲି ଭାବଲି। ଚାଲୁନ୍, ଆଜି ଆମର୍ ବାଏର୍ ଦେଖମା, କେତେ ଅଛେ ଯେ। ଦେଖୁନ୍ ଗାଇସ୍, ସେଟା ଗାଏ ଅଛେ ପଟେ, ନାନୀ ଘରେ ରଖିଛନ୍, କୁକୁଡ଼ା ମାନେ ରଖିଛନ୍। କୁକୁଡ଼ା ମାନେ 12-13 ପଟ ଅଛନ୍ କୁକୁଡ଼ା। ତାପରେ ଗାଏ ପଟେ ରଖିଛନ୍। ଏଟା ଆମର୍ କୁଆଁ, କୁଆଁନେ ଆମେ ମାଗୁର୍ ମାଛ୍ ଛାଡ଼ିଛୁଁ। ଏଟା ଫୁଲ୍ ଗଛ୍ ବଗିଚା ଦେଖୁନ୍। ଏଟା ସେ ଆମର୍ ନୁନି ଏଟା ଜଗେଇଛନ୍, ବଗିଚା କରିଛନ୍। ଖୁବଟେ ଜଗେଇଥିଲେ ଯେ ସବୁ ଅଧା ଘିଚି ଘୁଚା ଦେଲେନ। ଏଟା ଏଲୋଭେରା ଗଛ୍ ଗୁଟେ, ଏଟା କାଏଁ ଗଛ୍, କାଞ୍ଚନ ଗଛ୍ କି କାଏଁ ଗଛ୍ ଗୁଟେ ବୋଲସନ୍, ଜଗେଇଛନ୍। ଏଟା ଆମର୍ ଗାଧଲା ବାଥରୁମ୍ ବାଲା ଟାଙ୍କି। ସିଆଡ଼େ ଫେର୍ ନାନୀ ଘରେ କରିଛନ୍ ଲାଟ୍ରିନ୍ ଭିତରେ ବାଥରୁମ୍। ଟଗର୍ ଗଛ୍। ଫୁଲ୍ ଫୁଟୁଥିଲା ଖୁବଟେ, କାଟିଦେଲେ, ଏଥର ନାଇଁ ହେବାର୍ ନ। କେନ୍ ପୂଜା ପାଠ ବି ଦୁଇଟା ନି ମିଲବାର୍ ଫୁଲ୍ ଦୁଇଟା, ସବୁ କାଟି କୁଟା ଦେଲେ। ସବୁ ଗାଧଲା ଘରେ ପଡ଼ି ଯାଉଥିଲା ତ ହେଥିର୍ କାଜେ। ଏଟା ହଉଛେ ଆମର୍ ଲାଟ୍ରିନ୍ ମାନେ। ଏଟା କଦଲୀ ଗଛ୍ ମାନେ ଜଗେଇଛନ୍ ନାନୀ ଘରେ। ଇ ଖୁମା ସୁତରୁ ଇଟା ନାନୀ ଘରଟା ସିଆଡ଼େ, ଇଟା ତାକର୍ ସାଇଡ୍‌ରେ କିଛି ନାଇଁ କରବାର୍। ଦେଖୁନ୍, ଇଟା ସବୁ ବୁରୋ ଗଛ୍ ଗୁଟେ ଜଗେଇଛନ୍, ଜାମ୍ ଗଛ୍ ଜଗେଇଛନ୍, ମୁନଗା ଗଛ୍ ଅଛେ। ଏଟା ପୁରା ସେ ମୁଡ଼ସା ତକ୍ ହେଟା ନାନୀ ଘର୍ ସାଇଡ୍। ଦେଖୁନ୍, ଇଟା ବାଇଗନ୍ ଗଛ୍, କାଁ କାଁ ଗଛ୍ ମାନେ ଦୁଇ ଦୁଇଟା ଜଗେଇଛନ୍ ଖାଲି। ଆରୁ ଇଟା କୁକୁଡ଼ା ରଖିଛନ୍ ନାନୀ ଘରେ। ଇଟା କମଲା ଗଛ୍ ଅଛେ। ତାପରେ ଇଟା କାଁ ଗଛ୍, ଅମୃତଭଣ୍ଡା ଗଛ୍, ବେଲ୍ ଗଛ୍। ଦେଖୁନ୍, ମସ୍ତ ଦିଶୁଛେ। କମଲା ତ ପୁରା ତିନିଟା ପାଚିଥିଲା ଯେ, ଜେଠ୍ ମାସ୍‌କେ କାମ୍ ଦେଲା। ଖରା ମାସେ ପିଲାମାନେ ସବୁ ଖାଇ ଖୁଆ ଦେସନ୍, ଖୁବଟେ ଫଲସି ଯେ। ଆମର୍ ସାଇଡ୍ ଇଟା ଦେଖୁନ୍, ଇ ଖୁଟା ସୁତରୁ ଇଆଡ଼େ ଇଟା ଆମର୍‌ଟା ବେଲେ ଦୁଇ ଭାଇ ଦୁଇ ଭାଗ କରିଦେଲେନ ସବୁ ପୁରା। ଏଟା ଦେଖୁନ୍ ଟାୱାର, ଏଟା ହଉଛେ ଏୟାରଟେଲ୍ ଟାୱାର, ଏୟାରଟେଲ୍। ତେତେଲ୍ ଗଛ୍ ଗୁଟେ ସିଆଡ଼େ ଅଛେ। ଆରୁ ଇ ତଲେ ଏଟା ଶାଗ୍ ମାନେ କରାହେଇଥିଲା, କର୍ଲା କରାହେଇଥିଲା। ତାପରେ ଇଆଡ଼େ ଗୁଟେ ଜିଓ ଟାୱାର, ଏଟା ଦୁଇଟା ପାଖେ ପାଖେ ଅଛେ ଟାୱାର ଦେଖୁନ୍। ଦୁଇଟା ଟାୱାର। ଆର୍ ଇଟା ମିର୍ଚା ପଲ୍ହା ମାନେ ପକେଇଥିନି ଯେ ନି ହେଲା ସବୁ। ବିହାଘର୍ ଗନୁ, ସେ ମୋର୍ ଭଞ୍ଜାଟା ଗୁଟେ ଯେ ଗାଏ ସବୁ ମାଡ଼ି ମୁଡ଼ା ଦେଲା, ଖାଇ ଖୁଆ ଦେଲା। ଫେର୍ ଆର୍ ପାରେ ପକାଲେ ଯେ ହେବା ଇଟା। ଆର୍ ଇଟା କର୍ଲା ଲହ ଗୁଟେ ଯାଇଛେ। ଇଟା ସେ ବଡ଼୍ ସାରୁ ଜଗେଇଛେଁ। ତାପରେ ମିର୍ଚା, ବାଇଗନ୍ ହେଟା ଜଗେଇ ଜୁଗା ଦେଇଛେନ ଖାଇବାର୍ ଲାଗି। ଆର୍ ଇଟା ଗୁଲାପ୍ ଗଛ୍ ଗୁଟେ ମୁଇଁ ଜଗେଇଥିନି ଏକ୍ସଟ୍ରା ଇଟା। ଇଟା ଦେଖୁନ୍, ଡାଲିମ୍ ଗଛ୍ ଗୁଟେ ଫଲିଛେ ବହୁତେ, ଆପଣମାନଙ୍କୁ ଦେଖେଇଥିନି ଥରେ ଭିଡିଓରେ। ପାଖେ ଖୁବଟେ ଫଲିଛେ, ଧୁଲ୍ ଟିକେ ନାଇଁ ଦିଶବାର୍। ଦେଖୁନ୍, ଇଟା ଡାଲିମ୍ କେତନି ସାରେ ଫଲିଛେ ପୁରା। ଏଟା ସପୁରୀ ଗଛ୍ ଗୁଟେ, ଏଥର ଫଲିଥିତା, କାଟିଦେଲେ, ନାଇଁ ଫଲଲା। ସବୁ ବର୍ଷ ଗୁଟେ ଗୁଟେ ଫଲସି। ଏଟା ବାଇଗନ୍ ଗଛ୍ ଦୁରା ଜଗେଇଥିନି ଯେ ବିହାଘର୍ ଗଲାକେ ସବୁ ଗାଏ ଗୁଆ ଖାଇଦେଲେ। ଆର୍ ପରେ ଏଟା ଜଗାଲାକେ ଏଟା ଟିକେ ଟିକେ ହେଇଛେ, ଦୁଇ ଦୁଇ ଥର ଖାଇ ଖାଇଦେଲେ। ଏଟା କାକେର୍ ମନ୍ଦା ଦେଇଛେଁ ଏଟା ଖାଇବାର୍ ଲାଗି। ଆରୁ ଇଆଡ଼େ ବି ଏଟା କାକେର୍ ଜଗେଇଛେଁ, ଏଟା ଦୁଇ ମନ୍ଦା। ଇଆଡ଼େ ଏଟା କର୍ଲା ଲହ ସିଆଡ଼େ ଅଛେ। କର୍ଲା, ପୁଟଲ୍, ଏଟା ପୁଟଲ୍ ଲହ। ଦେଖୁନ୍, ଏଟା ସେ ମୁଡ଼ସା ତକ୍ ପୁଟଲ୍ ଦିଆ ହେଇଛେ ଏଟା। ଆମରଟା ସେ ମୁଡ଼ସା ତକ୍ ହେଟା ହଉଛେ, ଆମରଟା ଏଟା ଚାଷ୍ କରାହେଇଛେ। ଦେଖୁନ୍, ଏଟା ଆମ୍ ଗଛ୍ ମାନେ ଜଗା ହେଇଛେ, ଫଲମୂଲ୍ ଗଛ୍। ଦିନେ ଆପଣମାନକୁ ଆର୍ ଦିନେ ସବୁ ପୁରା ଦେଖାମି, କାଁ କାଁ ଫଲମୂଲ୍ ଗଛ୍ ଜଗେଇଛେଁ ଯେ। 10-12 ପ୍ରକାର ଫଲମୂଲ୍ ଗଛ୍ ଯେଟା ମାନେ ଜଗେଇଛେଁ, ଆପଣମାନକୁ ଦିନେ ଦେଖେଇଦେମି। ଆର୍ ଗୁଟେ ଭିଡ଼ିଓ ବନାମି ଆରୁ। ଏଟା ପୁଟଲ୍ କର୍ଲା ସିଆଡ଼େ ଅଛେ, ସାଇଡ଼୍ରେ। ଆର୍ ଏଟା ଭାଜି ଶାଗ୍, ଭାଜି ଶାଗ୍ ଦେଖୁନ୍ କେନ୍ତା ପୁରା ଲହଡ଼ିଛେ, ପୁରା ମସ୍ତ ଦିଶଛେ। ଏଟା ଗୁଟେ ତିତିଲ୍ ଗଛ୍। ମାୟା ଗଛ୍‌କେ ତ ଦିନେ ଭିଡ଼ିଓରେ ବନେଇଥିଲି, ଦେଖିଥିବେ ଆପଣମାନେ ସମସ୍ତେ। ଦେଖୁନ୍, କେଡ଼େ ଛୋଟ୍ଟେ ଗଛେ କେତେଟେ ମାୟା ଫଲିଛେ ଯେ। ଦେଖୁନ୍, ଏଟା ଅଧା ଖାଇ ଖୁଆ ଦେନୁ ନ। ଜେଠୁଆଁସ୍‌କେ ଦୁଇଟା ତିନିଟା ନେଇଗନୁ ଫେର୍। ଏଟା ସେ ହାଇବ୍ରିଡ୍ ମାୟା ସବୁ ଛାଡ଼ି ଛାଡ଼ି ଦେଇଛୁଁ, ପୁରା ବଡ଼ ବଡ଼ ହେବା ଯେ। ଏଟା ଦେଖୁନ୍ କେନ୍ତା କେଡ଼େ କେଡ଼େ ହେଇଛେ। ପ୍ଲିଜ୍, ଆଜର ଭିଡ଼ିଓ ଯଦି ବି ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରବ, ବେଲ୍ ଆଇକନ୍‌କେ ଦବେଇ ଦେବ, ଯାଦ୍ୱାରା ମୋର୍ ନୂଆ ନୂଆ ଭିଡ଼ିଓ ମାନେ ଆପଣମାନେ ଦେଖିପାରବେ। ଦେଖୁନ୍, ଏଟା ଗୁଟେ ପୁରା ଖାଇବାର ପୁରା ବଢ଼ିଆ ହେଇଛେ। ପ୍ଲିଜ୍ ସବସ୍କ୍ରାଇବ୍ କରବ। ଏଟା ଗୁଟେ ତିତିଲ୍ ଗଛ୍, ଏଟା ଇଥର ଫଲିଥିଲା, କମ୍ କମ୍ ଫଲିଥିଲା। ଏଟା ଯେ ଡେହିଁ କାଟୁଥିଲେ ଫଲୁଥିସି ନ ଖାଲି ଗଛ୍ ଗୁଟେ। ଏଟା ଶାଗ୍ ମାନେ କରିଛନ୍। ଏଟା ମାଖନ୍ ମନ୍ଦା ମାନେ ଇଥର ଜଗେଇଛନ୍। ଏଟା ଠିକ୍ ଏଟା ଝୁନଗା ମାନେ ଇ ନୂଆଖାଇ ବେଲକେ ବାହାରିବା। ଏଟା ମୂଲା ଜଗେଇଛନ୍ ଦେଖୁନ୍, ଦୁଇ ପଟିର ମୂଲା। ସିଆଡ଼େ ପାଲଙ୍ଗ ଶାଗ୍ କରିଛନ୍। ପାଲଙ୍ଗ ଶାଗ୍ ଦେଖୁନ୍, ଗୁଟେ ପଟି। ସିଆଡ଼େ କାଣା କାଣା ଇଥର କୁଡ଼ିଛନ୍, ଜଗଉଛନ୍ ଏଟା। ସିଆଡ଼େ ଗୁଟେ କଦଲୀ ଗଛ୍ ଅଛେ ଲାଷ୍ଟକେ, ହେଟା ଆମରଟା ପଡ଼ି ଯାଇଛେ। ଏଟା ପୁଟଲ୍ ଲହା ମାନେ ମୁଡ଼ସା ତକ୍ ସବୁ। ହେତେ ତକ୍ ଏରିଆ ଆମରଟା, ହେଟା ହେ ଜାଲି ଅଛେ ତ। ସିଆଡ଼େ ନାଇଁ, ସେ ଅଲଗା ଘରଟା ମାନେ। ନାନୀ ଘର ଆଡ଼େ ହେଟା କିଛି ବି ନାଇଁ କରବା। ଗାଏ ମାନେ ସମି ଯାଉଛନ୍, ଖାଇ ଦଉଛନ୍। ଏଟା ଝୁନଗା ମାନେ ଦେଇଛନ୍। ଏଟା ଗୁଟେ ପଟିଟା ମୂଲା କରିଛନ୍, ଦେଖୁନ୍। ମୁଡ଼ସା ତକ୍ ମୂଲା କରିଛନ୍। ସରି ଗାଇଜ୍ ମାନେ, ମୋର୍ ତଣ୍ଟିରେ ଆଜି ଟିକେ ପ୍ରୋବ୍ଲେମ୍ ଅଛେ ତ, ହେଥିର୍ କାଜେ ଟିକେ ଭଏସ୍ ଟିକେ ସ୍ଲୋ ହଉଛେ। କାଁ କରବ, ପୁରା କାଲ୍‌କେ ହସ୍ପିଟାଲ୍ ଟିକେ ଯିମୁ ବୋଲି ଭାବୁଛୁଁ ତ, ତଣ୍ଟିରେ ପୁରା ସେ କଲ୍ ଦାଁତରେ ନାଇଁ, ପୁରା ସେ ଫୁଲି ଯାଇଛେ ପୁରା ଗରମରୁ। ସେ ଜେଠୁଆଁସ୍‌କେ ଉପାସ ପୁରା ହେଇଗଲା କି ଥଣ୍ଡା ପାଏନ୍ ପୁନା ପିଇଦେଲା କି ତ ପୁରା ଚିଉଁଛେ ଧୁମଟି ପୁରା। ଆମର ଏ କଳାହାଣ୍ଡି ଭାଷା ଟିକେ ଅଲଗା ହେସି କିନି, ହେଥିର୍ଲାଗି ଟିକେ ଆପଣମାନଙ୍କୁ ଟିକେ ଅଲଗା ଲାଗୁଥିବା। ଆମର କଳାହାଣ୍ଡି ଭାଷା ଟିକେ ଗାଉଁଲିଆ ଭାଷା କିନି। ଦେଖୁନ୍, ଏଟା ଅଁତମୁଡ଼ା ଗଛ୍ ମାନେ ସବୁ ଚିରେ ମାନେ ଖାଇ ଖାଇ ପୁରା ପାଚିଗଲା, ଚିରେ ଖାଇ ଦଉଛନ୍, କାଁ କରବ ଆରୁ, କିଏ ତ ଖାଇବାର୍ ନି। ଏଟା ଲାଇନ୍ ଖୁଟା ମାନେ ଅଛେ, ତେତେଲ୍ ଗଛ୍ ଗୁଟେ, କିଏ ମାନେ ରଡ଼ୁଛନ୍। ଏଟା ମନ୍ଦାର ଗଛ୍ ଗୁଟେ ଜଗେଇଛୁଁ। ଏଟା ଟାୱାର ମାନେ ଦେଖୁନ୍, ଟାୱାର ଭିତରେ ଲେମ୍ବୁ ଗଛ୍, କମଲା ଗଛ୍, ସରି, କମଲା ଗଛ୍ ଗୁଟେ ହେଇଛେ। ବର୍ ଗଛ୍, କାଁ କାଁ ଗଛ୍ ମାନେ ଖୁବ୍ ଟେ ପୁରା ହେଇଛେ, ଲଟା ମାନେ ହେଇଛେ। ଏଥର ଆଇଲେ ଆର୍ ସବୁ କାଟିଲେ ଏ ଲୋକମାନେ। ଗାଇସ୍, ଆଜ୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରବ, ବେଲ୍ ଆଇକନ୍‌କେ ଦବେଇ ଦେବ, ଯାଦ୍ୱାରା ମୋର୍ ନୂଆ ନୂଆ ଭିଡ଼ିଓ ମାନେ ଆପଣମାନେ ଦେଖିପାରବେ। ରଖୁଛେଁ, ଦେଖା ହେମା ଆର୍ ଗୁଟେ ନେକ୍ସଟ ଭିଡ଼ିଓନେ। ବାଏ ବାଏ।